ନମସ୍କାର। ଗଲା ବର୍ଷ ଆମର୍ ବାରବନ୍ଧା ପଞ୍ଚାୟତର ଦୁଇଟା ଗାଁ ଛାଡ଼ି ହେଇଥିଲା। ଏଟା ଗୋଟେ ସିନ୍ଦୁଲା ପଦର ଗୋଟେ ଗାଁ, ଆଉ ଗୋଟେ ଗାଁ ଛାଡ଼ି ହେଇଛେ, ଯେନ୍ଟା କି ଗୁମୁ, ସେଟା ନାଇଁ ଦେବାର୍ ତା। ଇ ବର୍ଷ ସିନ୍ଦୁଲା ପଦର ଆମେ ଆରମ୍ଭ କରୁଛୁ ଇ ବର୍ଷ ନୂଆ କରି, ଯେହେତୁ ବାରବନ୍ଧା ଦୁଇଟା ଗାଁ ଛାଡ଼ି ହେଇଥିଲା ଗଲା ବର୍ଷ। ଆରୁ ନେକ୍ସଟ ଆମର୍ ଡୁଡ଼କା ଜିପି ବି ଅଛେ ଦେବାର୍ଟା। ଆରୁ ଇଟା ବହୁତ ଗଏଁଲି ଗାଁ ଇଟା। ଇନେ ସାୟଦ୍ ଆମେ ମାନେ ଯେତେବେଲେ ବୋଇଲେ 15, 16, 17 ବର୍ଷ ଥିଲୁ, ସେ ସମୟରେ ଇ ପରିବେଶ ଥିଲା ଆମର୍ ଗାଁ ମାନକେ। ଆଜି ସେ ଗାଁ, ଏନେ ଗୁଟେ ବି ସ୍ଲାବ୍ ଘର୍ ନାଇଁ ନା। ଆରୁ ଦେଖନ୍ ଗାଁକେ। ଆଦିବାସୀ ଗାଁ ବାଲା। ବୁଲ। ଏଟା ଆମର୍ କମ୍ବଲ ଦେବାର ଗୁଟେ ପ୍ରୋଗ୍ରାମ୍ କରିଛୁ, କମ୍ବଲ ଡିଷ୍ଟ୍ରିବ୍ୟୁସନ୍ ପ୍ରୋଗ୍ରାମ୍ସ। ଆରୁ ଇ ପ୍ରୋଗ୍ରାମରେ ଆମେ ପୁରା ଟିମ୍ ଧରିକରି ଆଇସୁଁ। ଏଟା ଆମର୍ କମ୍ବଲ ମାନେ ଧରିକି ଆଇସୁଁ। ଆମର୍ ଟିମ୍ ବି ଅଛନ୍ ଏଠି। ଏମାନଙ୍କର ବିନା ସାହାଯ୍ୟରେ ଆମେ କିଛି ନାଇଁ କରିପାରୁ। ସମସ୍ତେ ମିଶିକରି କାମ କରୁଛୁ। ଆରୁ ଏ ଗାଁରେ ନିରୀହ ଯେନ୍ମାନେ ଅଛନ୍, ବୋଇଲେ ବୁଢ଼ା ବୁଢ଼ୀ ମାନେ, ଯାହାକି ତାକର୍ ପିଲା ଛୁଆ ନାଇଁ ପଚରାବାର୍, ତାକର୍ କିଏ ନାଇଁ ନା, ସେନ୍ତି ଲୋକମାନେ ଦେଇପାରୁଛୁ ଆମେ। ଯେତ୍କି ଆମର୍ ସମର୍ଥ ଅଛେ, ହେତ୍କି ଦଉଛୁ। ଆରୁ ସେମାନେ ଏନେ ବସିଛନ୍ ଏନେ। ବସିଛନ୍ ଏଇ ଜାଗାନେ। ଆଉ ବର୍ତ୍ତମାନ ଡାକିଛୁ ଗୁଟେ ଜାଗାକେ। ଗୋଟେ କ୍ଲିପ୍। ବସ୍। ପାଖରେ ଆସ। ଆରୁ ଯାର୍ ନେ ଯେତ୍କି ଜିନିଷ୍ ଅଛେ, ଯେତ୍କି ଦେଇପାରବେ, ଯାହା ଯାହା ବି ଦେଇପାରବେ, ତାହେଲେ ବହୁତ ହେବା। ଆମର ଯେତ୍କି ସମର୍ଥ ଆମେ ଦଉଛୁ ଏତ୍କି, ବହୁତ ପୁରୁଣା ଜିନିଷ୍ ବି ରହିଯାଉଛେ, ଲୋକମାନେ ଫିଙ୍ଗି ଦଉଛନ୍। ତ ଆମକେ ଫୋନ୍ ମାଧ୍ୟମରେ ଯଦି କଣ୍ଟାକ୍ଟ କରବେ, ହଁ, ଠିକ୍ ଅଛେ। ବୋଇଲେ ଆମେ ଆଣିଯିବୁ। ଆରୁ ପହଞ୍ଚାବାର୍ ଲାଗି, ଠିକ୍ ନିରୀହ ଲୋକମାନକେ ପହଞ୍ଚାବାର୍ ଲାଗି ଚେଷ୍ଟା ପୁରା କରବୁ। ଇଟା ଆମର୍ ପୁରା ଟିମ୍ ଅଛନ୍ ଇନେ। ଆମେ ଟିମ୍ରେ ଏକା କାମ୍ କରୁଛୁଁ।